ସପ୍ତାହ କାମ ଦେଖୁନ୍, କେନ୍ତା କାମ ହେଇଛେ ଯେ। ମାତ୍ର 7500 ଟଙ୍କାରେ ପାଇବେ ଇ କଲେକ୍ସନଟା ଦେଖୁନ୍। ଦେଖୁନ୍, ଆଉ ଗୋଟେ ମିଲନ ଡିଜାଇନ ନେଇକରି ଆନୁ। ଦେଖୁନ୍, କଲେକ୍ସନ ଦେଖୁନ୍, କେତେ ସଫା କାମ ହେଇଛେ। ଦେଖୁନ୍, ଗୁଲାପ ଫୁଲର ଲହ ଡିଜାଇନ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଫେର୍ ଥରେ ଆପଣମାନକୁ ବୁଢ଼ୀ ମା ହ୍ୟାଣ୍ଡଲୁମ୍‌କେ ସ୍ୱାଗତ। ଆଜି ଫେର୍ ଥରେ ପୁରା ବିହାଘର ସ୍ପେଶାଲ ପୁରା ନୂଆ ନୂଆ କଲେକ୍ସନ ମାନେ ନେଇକରି ଆସିଛୁ। ପୁରା ହୋଲସେଲ ନୁ ବି କମ୍ ରେଟ୍ ହେଇଯାଇଛେ ଶାଢ଼ୀ ମାନକର। 700 ଟଙ୍କା ନୁ ପୁରା ଷ୍ଟାର୍ଟ ହେଇଯାସି। କମ୍ କମ୍ ରେଟ୍ ର ଯୁଡ଼ା ଯୁଡ଼ା ମାନେ ବି ଶାଢ଼ୀ ମାନେ କହେଲେ ବି ମିଲିଯିବା ଆମର୍ ନୁ। ଅନଲାଇନ ଯେନ୍ ମାନେ ଅର୍ଡର କରବାର୍ ଲାଗି ଚାହୁଁଛନ୍, ଫାର୍ଷ୍ଟ ସ୍କ୍ରିନଶଟ ପଠନ୍, ହ୍ୱାଟ୍ସଆପ ନମ୍ବର ଆମର ଶୋ ହଉଛେ, ସ୍କ୍ରିନଶଟ ପଠନ୍, ଷ୍ଟକ୍ ରେ ଥିଲେ ଆମେ କହିଦେମୁ। ପେମେଣ୍ଟଟା, ଫୁଲ ପେମେଣ୍ଟଟା କରବେ, କୋରିୟର ମାଧ୍ୟମରେ ଯିବା, 2ରୁ 3 ଦିନ ଭିତରେ ପହଞ୍ଚବା। ଆଉ ଗାଁକେ ଯେନ୍ ମାନେ ଆସବାର୍ ଲାଗି ଚାହୁଁଛନ୍ ଶାଢ଼ୀ ନେଇ, ଆମର ଗାଁଟା ରେମଣ୍ଡା ଏ, ମୋର୍ ନାଁ ପ୍ରତୀକ ମେହେର ଏ, ଆଉ ଡିଷ୍ଟ୍ରିକ୍ଟଟା ବରଗଡ଼ ଏ। ବରଗଡ଼ ନୁ 20 କିଲୋମିଟର ହେସି, ସମ୍ବଲପୁର ନୁ 45 କିଲୋମିଟର। ଆମର ବ୍ଲକଟା ଭେଡ଼େନ ଏ, ଭେଡ଼େନ ନୁ 10 କିଲୋମିଟର ହେସି। ଯେନ୍ ମାନେ ଆସବେ ମତେ କଲ୍ କରବେ, ମୁଇଁ ଲୋକେସନଟା ବି ପଠେଇଦେମି। ଦେଖୁନ୍, ଗ୍ରୀନ କଲର ରେ ରେଡ୍ ଧଡ଼ି ଅଛେ। ଦେଖୁନ୍, ଇଟା ବଡି ସାଇଡ୍ ଟା, ଇଟା ଆଁଚଲ ସାଇଡ୍ ଟା। ଦେଖୁନ୍, ମାତ୍ର 2000 ଟଙ୍କା ପଡ଼ବା। ଦେଖୁନ୍, ଏନ୍ତା ଡବଲ ଟ୍ରିପଲ ପିସ୍ ବାହାରି ପଡ଼ବା ଆମର୍ ନୁ। ଆଉ ଗୋଟେ କଲେକ୍ସନ ନେଇକରି ଆଇଲୁ। ଇଟା ତାର ମୁହୁଁଟା ଦେଖ, ବହୁତ ବଢିଆ ଅଛେ। ତାର ବଡିଟା ସପ୍ତା ଡିଜାଇନ ରେ ବଡି ସାରା ଏନ୍ତା ପାଇଯିବେ, ବ୍ଲୁ କଲର ଧଡ଼ି ମୁହୁଁ ପାଇଯିବେ। ଇଟା ଖାଲି 2500 ଟଙ୍କା ପଡ଼ବା। ଦେଖୁନ୍, ଡବଲ ପିସ୍ ମାନେ ବି ଅଛେ ଦେଖ। ଦେଖୁନ୍, ଇଟା ଗୋଟେ ପିଙ୍କ କଲର ରେ ନେଇକରି ଆନୁ, ପୁରା 5000, 6000 ବାଲା ବର୍ଡର ଲେଖେନ୍ ଅଛେ। ଇଟା ତାର ଆଁଚଲ ସାଇଡ୍ ଟା ଦେଖୁନ୍, ବ୍ଲାକ୍ କଲର ରେ ପାଇ ଯାଉଛନ୍, ବଡିଟା ପିଙ୍କ କଲର ରେ ପାଇବେ। ଦେଖୁନ୍, ବହୁତ ବଢିଆ ଅଛେ। ଇଟା ଖାଲି 2800 ଟଙ୍କା ପଡ଼ବା ଇ ଶାଢ଼ୀଟା। ଦେଖୁନ୍, ବଟଲ ଗ୍ରୀନ ରେ ନେଇକରି ଆନୁ, ଇଟା ବ୍ଲାକ୍ କଲର ଆଁଚଲ ପାଇ ଯାଉଛନ୍, ୱିଥ୍ ବ୍ଲାଉଜ ପିସ୍ ପାଇଯିବେ ଇ ଶାଢ଼ୀରେ। ପେପର ବର୍ଡର ରେ ଅଛେ, 120 ନମ୍ବର ସୂତା କାମ ହେଇଛେ। ଦେଖୁନ୍, ବଡିଟା ବଟଲ ଗ୍ରୀନ ରେ ଅଛେ, 2800 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। କଲର ରେ ନେଇକରି ଆନୁ, ରେଡ୍ କଲର, ମୁହୁଁ ଆଉ ଧଡ଼ି ପାଇଯିବେ। ଦେଖୁନ୍, ହେଲା ମୁହୁଁଟା ଦେଖିଦଉନ୍, ଇନୁ ବି ବ୍ଲାଉଜ ପିସ୍ ପାଇଯିବେ ଇ ଶାଢ଼ୀରେ। ତାର ବଡି ସାଇଡ୍ ଟା କଫି କଲର ରେ ଅଛେ, 3000 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। ଏ ଗୋଟେ ଦେଖୁନ୍, ଅରେଞ୍ଜ ରେ ବ୍ଲୁ ଧଡ଼ି ଅଛେ। ଦେଖୁନ୍, ଇଟା ତାର ମୁହୁଁଟା, ତାର ବଡିଟା ଏଟା। ବି 3000 ଟଙ୍କା ଖାଲି ପଡ଼ବା। ଆଉ ଗୋଟେ ଦେଖୁନ୍, ଟେରାକୋଟାରେ ବ୍ଲୁ ଧଡ଼ି ଅଛେ, ଏଇଟା ବି ଲାଇଟ୍ କଲର, ରେଡ୍ କଲର କାମ ହେଇଛେ ଇନୁ। ଏଟା ତାର ବଡିଟା ଏଟା। ଏଟା ତାର ମୁହୁଁଟା, ବ୍ଲୁ କଲର ରେ ମୁହୁଁ ପାଇ ଯାଉଛନ୍। ଆଗେ ବଡିଟା ଦେଖେଇ ଦଉଛେ। ଏଟା ବି 3000 ଟଙ୍କା ପଡ଼ବା। ଆଁଚଲଟା ଦେଖ, ଆଁଚଲଟା ବ୍ଲାକ୍ କଲର ରେ ପାଇ ଯାଉଛନ୍। ବ୍ଲାଉଜ ପିସ୍ ବି ପାଇବେ ଇ ଶାଢ଼ୀରେ। ଦେଖୁନ୍, 3200 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। ଗ୍ରୀନ କଲର ରେ ଗୋଟେ ନେଇକରି ଆନୁ, ଏଇଟା ବି ପେପର ବର୍ଡର ରେ ଅଛେ। ଏଇଟା ପୁରା 120, 120 ରେ ଆସବା ପୁରା। ଦେଖୁନ୍, ଇନୁ ବି ବ୍ଲାଉଜ ପିସ୍ ପାଇଯିବେ। ଏଟା ଆଁଚଲଟା, ଏଟା ବଡିଟା ଦେଖୁନ୍, ବଡିଟା ଦେଖୁନ୍। ଏଇଟା ବି 3200 ଟଙ୍କା ମାତ୍ର ପଡ଼ବା। ଆଉ ଗୋଟେ ଦେଖୁନ୍, ଆଁଚଲ ସେଟା ଦେଖୁନ୍, ମେରୁନ୍ କଲର ରେ ଅଛେ, ବ୍ଲାଉଜ ପିସ୍ ବି ପାଇଯିବେ ଇ ଶାଢ଼ୀରେ। ଦେଖୁନ୍, ବଡିଟା ଦେଖମା, ବଡିଟା ପର୍ପଲ କଲର ରେ ପାଇ ଯାଉଛନ୍। ଦେଖୁନ୍, ପରଭା ଡିଜାଇନ ଅଛେ, ବ୍ଲୁ କଲର କହେଲେ ବି ଚଲବା, ପର୍ପଲ କଲର କହେଲେ ବି ଚଲବା, ସାଇନିଂ ରେ ଅଛେ, ଏତାଲି କଫି କଲର ବର୍ଡର ପାଇ ଯାଉଛନ୍। ଦେଖୁନ୍, 3500 ଟଙ୍କା ପଡ଼ବା ଇ ଶାଢ଼ୀଟା। ଆଉ ଗୋଟେ କଲେକ୍ସନ ଦେଖୁନ୍, ଆଁଚଲଟା ପହଲା ଦେଖୁନ୍, କଫି କଲର ରେ ଅଛେ, ୱିଥ୍ ବ୍ଲାଉଜ ପିସ୍ ପାଇଯିବେ ଇ ଶାଢ଼ୀରେ। ଗର୍ଜିୟସ୍ ଆଁଚଲ ଅଛେ। ବଡିଟା ଦେଖୁନ୍, ବଡିଟା ଦେଖୁନ୍, ବହୁତ ବଢିଆ ଅଛେ, ଗୋଲ ଗୋଲ ଡିଜାଇନ ରେ, ଟେରାକୋଟା ଡିଜାଇନ ଅଛେ, ପାଟ ଡିଜାଇନ ରେ ଅଛେ। ଦେଖୁନ୍, ବହୁତ ବଢିଆ ଅଛେ ଶାଢ଼ୀଟା, 4500 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। ଦେଖୁନ୍, ଟ୍ରିପଲ କଲର ରେ ଅଛେ ଶାଢ଼ୀଟା। ଦେଖୁନ୍, ମେରୁନ୍ କଲର ବର୍ଡର ପାଇ ଯାଉଛନ୍, ବର୍ଡର ରେ ବି ମଝିରେ କେନ୍ତା କାମ ହେଇଛେ, ଦେଖୁନ୍, ବାନ୍ଧ କାମ ହେଇଛେ। ଦେଖୁନ୍, ବଡିଟା ଦେଖୁନ୍, ବହୁତ ବଢିଆ ଲାଗବା। ଦେଖୁନ୍ ଶାଢ଼ୀଟା, ଏ ଆଁଚଲଟା ଦେଖୁନ୍, ମାଛ ଡିଜାଇନ ରେ, ଶଙ୍ଖ ଡିଜାଇନ ରେ ଅଛେ। ଦେଖୁନ୍, ସାଇନିଂ ରେ ଅଛେ, ମେରୁନ୍ କଲର ରେ, ବ୍ଲାଉଜ ପିସ୍ ବି ପାଇ ଯାଉଛନ୍। 5000 ଟଙ୍କା ପଡ଼ବା ଇ ଶାଢ଼ୀର ବି। କଲେକ୍ସନ ଟେରାକୋଟା ଡିଜାଇନ ରେ ଅଛେ ବଡିରେ, ଦେଖୁନ୍, ଗୋଲ ଡିଜାଇନ ଅଛେ। ଦେଖୁନ୍, ଆଁଚଲଟା ଦେଖୁନ୍, ମେରୁନ୍ କଲର ରେ ପାଇ ଯାଉଛନ୍, ୱିଥ୍ ବ୍ଲାଉଜ ପିସ୍ ବି ପାଇଯିବେ ଶାଢ଼ୀରେ। ଡିଜାଇନ ଦେଖୁନ୍, ପୁରା ବହୁତ ବଢିଆ ଲାଗବା ଡିଜାଇନଟା ଦେଖୁନ୍। 4500 ଟଙ୍କା ଖାଲି ପଡ଼ବା ଇ ଶାଢ଼ୀଟା। ଆଉ ଗୁଟେ ରଷ୍ଟ କଲରରେ ରେଡ କଲର ଧଡ଼ିରେ ନେଇକରି ଆଇଲୁ। ଦେଖୁନ୍ କେନ୍ତା ପାଟ ଲେଖେନ୍ ସାଇନିଂ ଆସୁଛେ ଦେଖୁନ୍। ପାଟ ଧଡ଼ିରେ ଅଛେ, ବହୁତ ବଢ଼ିଆ ଅଛେ ଶାଢ଼ୀଟା। ଆଞ୍ଚଲଟା ଦେଖମା, ଆଞ୍ଚଲଟା ରେଡ କଲରରେ ପାଇଯାଉଛନ୍। ଆଞ୍ଚଲଟା ବି ବହୁତ ବଢ଼ିଆ ଅଛେ ଦେଖୁନ୍। ଇ ଶାଢ଼ୀ ମାନତେ ବ୍ଲାଉଜ ପିସ୍ ଆସି ଯାଏସି, ଏଟା ମାତ୍ର 4500 ଟଙ୍କା ପଡ଼ବା। ଦେଖୁନ୍, ରେଡ କଲରରେ ଡବଲ ବର୍ଡର ଇହାଦେ ଯିମା। ରେଡ କଲରରେ ଅଛେ, ମେହେନ୍ଦି କଲର ଧଡ଼ି ଅଛେ, ସୂତା ଧଡ଼ିରେ ଅଛେ, ମାଚାଙ୍ଗ ଧଡ଼ି ଅଛେ। ଦେଖୁନ୍, ବହୁତ ବଢ଼ିଆ ଅଛେ ଶାଢ଼ୀଟା। 120, 120 ସୂତା କାମ ହେଇଛେ। ଆଞ୍ଚଲ ସେଟା ଦେଖମା, ଆଞ୍ଚଲଟା ମେହେନ୍ଦି କଲର ଚକ୍ର ଡିଜାଇନ ଆଞ୍ଚଲ ପାଇଯାଉଛନ୍, ୱିଥ୍ ବ୍ଲାଉଜ ପିସ୍ ବି ପାଇଯିବେ ଶାଢ଼ୀରେ। ଡବଲ ବର୍ଡରରେ ବ୍ଲାଉଜ ପିସ୍‌ଟା ପାଇଯିବେ। ଦେଖୁନ୍, ଦେଖୁନ୍, 4500 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। ଦେଖୁନ୍, ରାମା ଗ୍ରୀନରେ ବ୍ଲୁ ଧଡ଼ି। ଦେଖୁନ୍, ଗର୍ଜିୟସ୍ ଅଛେ, ରୁଦ୍ରାକ୍ଷ ବର୍ଡରରେ ଅଛେ। ଦେଖୁନ୍, ରାମା ଗ୍ରୀନରେ ବ୍ଲୁ ଧଡ଼ି ଅଛେ। ଆଞ୍ଚଲ ସେଟା ଦେଖମା, ଆଞ୍ଚଲ ସେଟା ଚକ୍ର ଡିଜାଇନରେ ପାଇଯାଉଛନ୍। ଦେଖୁନ୍, ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ପାଇଯିବେ। ଦେଖୁନ୍, ଡିଜାଇନ ବାଲା ବ୍ଲାଉଜ ପିସ୍ ଇଟା। ଦେଖୁନ୍, ମାତ୍ର 5500 ଟଙ୍କା। ଦେଖୁନ୍, ବେବି ପିଙ୍କରେ ଇହାଦେ ନେଇକରି ଆଇଲୁ, ବେବି ପିଙ୍କରେ ବ୍ଲୁ ଧଡ଼ି। ଇ କଲରଟା ବି ବହୁତ ଡିମାଣ୍ଡିଂ କଲର ହେ। ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ ଅଛେ। ଦେଖୁନ୍, ପୁରା ଫାଇନ କପଡ଼ା ଅଛେ। ଦେଖୁନ୍, ଡିଜାଇନ ପୁରା ୟୁନିକ୍ ଡିଜାଇନରେ ଅଛେ, ନୂଆ ଡିଜାଇନ ଆସିଛେ। ଦେଖୁନ୍, ବ୍ଲୁ କଲର ଧଡ଼ି ପାଇଯାଉଛନ୍, ମାଛ ଧଡ଼ିରେ ଅଛେ, ଡବଲ ଧଡ଼ି। ଆଞ୍ଚଲ ସେଟା ଦେଖୁନ୍, ଆଞ୍ଚଲଟା ବି ଦେଖୁନ୍ କେନ୍ତା ରୟାଲ ବ୍ଲୁରେ କେନ୍ତା ଚମକୁଛେ, ପୁରା ନୂଆ ଡିଜାଇନ ଆଞ୍ଚଲ ପାଇଯାଉଛନ୍। ଦେଖୁନ୍, ମାତ୍ର 6000 ଟଙ୍କା ପଡ଼ବା ଇ ଶାଢ଼ୀ। ଦେଖୁନ୍, ରାମା ଗ୍ରୀନରେ କଫି ବର୍ଡର ନେଇକରି ଆଇଲୁ। ଇଟା ବି ଦେଖୁନ୍, ଡିଜାଇନ ଦେଖୁନ୍, ପୁରା ୟୁନିକ୍ ଡିଜାଇନରେ ଆଜି ନେଇକରି ଆଇଲୁ। ଦେଖୁନ୍, କଲେକ୍ସନ ଦେଖୁନ୍, ରାମା ଗ୍ରୀନରେ କଫି ବର୍ଡର ଅଛେ, ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ପୁରା ଗର୍ଜିୟସ୍ କଲେକ୍ସନ ଅଛେ, ଡବଲ ବର୍ଡରରେ ଅଛେ। ଆଞ୍ଚଲ ସେଟା ଦେଖମା, ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା କଫି କଲରରେ ପାଇଯାଉଛନ୍। ଦେଖୁନ୍, ଏଟା ବି ପୁରା ୟୁନିକ୍ ଡିଜାଇନ ଆଞ୍ଚଲ ଦେଇଛେ। 6000 ଟଙ୍କା ପଡ଼ବା ଇ ଶାଢ଼ୀଟା ବି। ଦେଖୁନ୍, ଆଉ ଗୁଟେ ରାମା ଗ୍ରୀନରେ ବ୍ଲୁ ଧଡ଼ି ନେଇକରି ଆଇଲୁ, ରୁଦ୍ରାକ୍ଷ ବର୍ଡର ଅଛେ, ନର୍ତ୍ତକୀ ଡିଜାଇନ ଅଛେ ବଡିରେ। ଦେଖୁନ୍, ବ୍ଲୁ ଧଡ଼ି ଅଛେ, ଛଅ ବର୍ଡରରେ ଅଛେ। ଦେଖୁନ୍, ଗର୍ଜିୟସ୍ କଲେକ୍ସନ ଅଛେ। ଆଞ୍ଚଲ ସେଟା ଦେଖମା, ଆଞ୍ଚଲଟା ବ୍ଲୁ କଲରରେ ପାଇଯାଉଛନ୍। ଦେଖୁନ୍, ସାଙ୍ଗେ ବ୍ଲାଉଜ ପିସ୍‌ରେ ୱାର୍କ ପାଇଯିବେ। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ପାଇଯିବେ। ଦେଖୁନ୍, 6500 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। ଦେଖୁନ୍, ବେବି ପିଙ୍କରେ ଅଛେ, ବର୍ଡରଟା ବ୍ଲୁ ଧଡ଼ିରେ ଅଛେ। ଦେଖୁନ୍, ଛଅ ବର୍ଡରରେ ଅଛେ, 3D ପ୍ୟାଟର୍ନରେ ଅଛେ। ଦେଖୁନ୍, ମାଛ ଧଡ଼ିରେ ବହୁତ ବଢ଼ିଆ ଲାଗୁଛେ। ଦେଖୁନ୍ ଶାଢ଼ୀଟା। ଆଞ୍ଚଲ ସେଟା ଦେଖମା। ଦେଖୁନ୍, ଆଞ୍ଚଲ ସେଟା ବ୍ଲୁ କଲରରେ ପାଇଯାଉଛନ୍। ଇଟା ଆଞ୍ଚଲ ସେଟା, ଇଟା ବ୍ଲାଉଜ ପିସ୍ ଡିଜାଇନ ହେ। ଦେଖୁନ୍, ଇ ସାଇଡରେ ଅଛେ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ଇଟା ମୁଡ଼ା ହେଇଛେ, ତ ବ୍ଲାଉଜ ପିସ୍ ୱାର୍କ ପାଇଯିବେ। ଇଟା ଆଞ୍ଚଲ ସେଟା ଦେଖୁନ୍, ଇଟା 7200 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। ଦେଖୁନ୍, ଆଉ ଗୁଟେ ରାମା ଗ୍ରୀନରେ ନେଇକରି ଆଇଲୁ, ଛଅ ବର୍ଡର ଅଛେ, ମାଛ ବର୍ଡର ଅଛେ। ଦେଖୁନ୍, ବେବି ପିଙ୍କ ବି ଅଛେ। ଦେଖୁନ୍, ବ୍ଲୁ ଧଡ଼ି ଉପରେ ବେବି ପିଙ୍କ ଧଡ଼ି ଅଛେ। ଦେଖୁନ୍, ରାମା ଗ୍ରୀନ, ବେବି ପିଙ୍କ, ବ୍ଲୁ ଧଡ଼ି, ବହୁତ ବଢ଼ିଆ ଲାଗୁଛେ, ଗର୍ଜିୟସ୍ କଲେକ୍ସନ ଅଛେ, ମାଛ ଧଡ଼ିରେ ଅଛେ। ଆଞ୍ଚଲ ସେଟା ଦେଖମା, ଆଞ୍ଚଲଟା ବ୍ଲୁ କଲରରେ ପାଇଯାଉଛନ୍, ଛଅ ବର୍ଡର, ବହୁତ ଏନ୍ତା କଲେକ୍ସନ ପାଇଯିବେ। ଦେଖୁନ୍, ନୂଆ ନୂଆ ଡିଜାଇନରେ ବ୍ଲାଉଜ ପିସ୍ ବି ପାଇଯିବେ ଛଅ ବର୍ଡରରେ। 6500 ଟଙ୍କା ମାତ୍ର ପଡ଼ବା ଇ ଶାଢ଼ୀଟା। ବ୍ଲୁ କଲର ଧଡ଼ି ନେଇକରି ଆଇଲୁ, ସପ୍ତା କାମ ଦେଖୁନ୍ କେନ୍ତା କାମ ହେଇଛେ ଯେ, 64 ସପ୍ତା ଉପରେ ବଡ଼ ସପ୍ତା ଅଛେ। ଦେଖୁନ୍, କଲେକ୍ସନ ଦେଖୁନ୍, କଲସ ଡିଜାଇନ ଅଛେ, ବଡିଟା ଅରେଞ୍ଜ କଲରରେ ରେଡ ଧଡ଼ି ଅଛେ, ପୁରା ଫାଇନ କପଡ଼ା ଅଛେ, 120, 120 ସୂତା କାମ ହେଇଛେ। ଦେଖୁନ୍, ଆଞ୍ଚଲ ସେଟା ଦେଖୁନ୍, ଆଞ୍ଚଲଟା ବ୍ଲୁ କଲରରେ ପାଇଯାଉଛନ୍, ସିଂହ ଆଞ୍ଚଲ ପାଇଯାଉଛନ୍। ଦେଖୁନ୍, ବ୍ଲାଉଜ ପିସ୍ ବି ପାଇଯିବେ ଶାଢ଼ୀରେ, ମାଛ ଧଡ଼ିରେ ଅଛେ, ଛଅ ବର୍ଡରରେ ଅଛେ, ମାତ୍ର 7500 ଟଙ୍କାରେ ପାଇବେ ଇ କଲେକ୍ସନଟା। ଦେଖୁନ୍, ଦୁଲହନ କଲେକ୍ସନ ନେଇକରି ଆଇଲୁ। ଦେଖୁନ୍, ୟେଲୋ କଲରରେ ବ୍ଲୁ ଧଡ଼ି ଅଛେ। ଦେଖୁନ୍, ଇଟା ଦେଖି ବ୍ଲାକ୍ ଭାବୁଥିବେ, ଲେକିନ୍ ଇଟା ବ୍ଲାକ୍ ନୁହେଁ, ନେଭି ବ୍ଲୁରେ କାମ ହେଇଛେ ଇଟା। ଦେଖୁନ୍, ଦେଖୁନ୍, କଲେକ୍ସନ ଦେଖୁନ୍, ବହୁତ ବଢ଼ିଆ ଅଛେ। ଡବଲ ବର୍ଡରରେ ମାଛ ବର୍ଡର ଅଛେ, ଯେନ୍ ବିହାଘର ନେଇ ଆସବେ, ତାକର୍ ଲାଗି ବହୁତ ବଢ଼ିଆ ରହବା ଇ ଶାଢ଼ୀଟା। ଦେଖୁନ୍, ଦେଖୁନ୍, ଇଟା ତାର ଆଞ୍ଚଲ ସେଟଟା, 7500 ଟଙ୍କା ମାତ୍ର ପଡ଼ବା ଶାଢ଼ୀଟା। ଲାଇଟ୍ କଲରରେ ଅଛେ, ବ୍ଲୁ କଲର ଧଡ଼ି ପାଇଯାଉଛନ୍। ଦେଖୁନ୍, ତାର ସପ୍ତା କାମ ବି ବହୁତ ବଢ଼ିଆ ହେଇଛେ। ଦେଖୁନ୍, ମାଛ ଧଡ଼ିରେ ଅଛେ, ଛଅ ବର୍ଡରରେ ଅଛେ। ଆଞ୍ଚଲ ସେଟଟା ଦେଖମା, ଆଞ୍ଚଲ ସେଟଟା ବ୍ଲୁ କଲରରେ ପାଇଯାଉଛନ୍, 7500 ଟଙ୍କା ପଡ଼ବା ଇଟା ବି। ସେହି କଲରରେ ଟ୍ରିପଲ ସପ୍ତା ନେଇକରି ଆଇଲୁ। ଦେଖୁନ୍, ସିଙ୍ଗଲ ବର୍ଡରରେ ଅଛେ, ପାଟ ବର୍ଡରରେ ଅଛେ। ଦେଖୁନ୍, ଏ ବି ବହୁତ ବଢ଼ିଆ ଅଛେ, ଫାଇନ କାମରେ କାମ ହେଇଛେ ଇନୁ। ଦେଖୁନ୍, ଆଞ୍ଚଲ ସେଟଟା ଦେଖମା, ଆଞ୍ଚଲଟା ରେଡ୍ କଲରରେ କାମ ହେଇଛେ, ବ୍ଲାଉଜ ପିସ୍ ବି ପାଇଯିବେ। 7000 ଟଙ୍କା ପଡ଼ବା ଇ ଶାଢ଼ୀଟା। ଦେଖୁନ୍, ଆଉ ଗୋଟେ ମିଲନ ଡିଜାଇନ ନେଇକରି ଆଇଲୁ। ଦେଖୁନ୍, କଲେକ୍ସନ ଦେଖୁନ୍, କେତେ ସଫା କାମ ହେଇଛେ। ଦେଖୁନ୍, ଗୁଲାପ ଫୁଲର ଲହ ଡିଜାଇନ କାମ ହେଇଛେ, ପୁରା ବହୁତ ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍, ଗର୍ଜିୟସ୍ ଡିଜାଇନରେ ଅଛେ ଦେଖୁନ୍। ବର୍ଡରରେ ବି ବହୁତ ବଢିଆ କାମ ହେଇଛେ ଦେଖୁନ୍। ଆଁଚଲ ସେଟା ଦେଖମା, ଆଁଚଲଟା ଦେଖୁନ୍ କେତେ ୟୁନିକ୍ ଡିଜାଇନରେ କାମ ହେଇଛେ ଦେଖୁନ୍, ହାତୀ ଡିଜାଇନ ଅଛେ, କଫି କଲରରେ ଅଛେ, ବହୁତ ବଢିଆ ଲାଗୁଛେ ଶାଢ଼ୀଟା। ମାତ୍ର 6500 ଟଙ୍କାରେ ପାଇବେ ଇ ଶାଢ଼ୀଟା ଦେଖୁନ୍। ଦେଖମା ବକ୍ସ ପ୍ୟାଟର୍ନରେ ଦେଖୁନ୍, ସିଙ୍ଗଲ ବର୍ଡରରେ ଅଛେ, ବ୍ଲାକ୍ କଲର ବର୍ଡର ପାଇଯାଉଛନ୍, ବହୁତ ବଢିଆ ଲାଗୁଛେ ଶାଢ଼ୀଟା। ମିଲନ ଡିଜାଇନ ବହୁତ ବଢିଆ ଅଛେ, ସଫା କାମ ହେଇଛେ। ଆଁଚଲ ସେଟା ଦେଖୁନ୍, ଆଁଚଲ ସେଟା ପୁରା ଅକଲିଆ ଡିଜାଇନ ଆଁଚଲ ପାଇଯାଉଛନ୍। ଇଥିରେ ବ୍ଲାଉଜ ପିସ୍ ନାଇଁ ପାନ୍, ଇଟା ମିଲନ ଡିଜାଇନ ଅଛେ ବକ୍ସ ପ୍ୟାଟର୍ନରେ ବୋଲିକିରି। ଦେଖୁନ୍, ଇଟା 6000 ଟଙ୍କା ଖାଲି ପଡବା ଇ ଶାଢ଼ୀଟା। ଗାଁଟୁ ଶାଢ଼ୀ ନେଇକରି ଆନୁ, ଇନୁ ଗାଁ ପରିବେଶ ପୁରା ଅଛେ ଇ ଶାଢ଼ୀରେ। ଦେଖୁନ୍, କେତେ ସାଇନିଂ ଆସୁଛେ ଦେଖୁନ୍, କଫି କଲର ବଡିରେ ଗୋଲ୍ଡେନ କଲର କାମ ହେଇଛେ ଦେଖୁନ୍, ମାଛ ବର୍ଡର, ଚଉଡ଼ା ବର୍ଡର ଅଛେ। ବହୁତ ବଢିଆ ଅଛେ ଡିଜାଇନଟା। ଆଁଚଲ ସେଟା ଦେଖମା, ଆଁଚଲ ସେଟା ଦେଖୁନ୍ କେତେ ବଡ ଡିଜାଇନ ଦେଇଛେ ଆଁଚଲରେ। ଇଟା 8200 ଖାଲି ପଡବା ଇ ଶାଢ଼ୀଟା। ଦେଖୁନ୍, ରାମା ଗ୍ରୀନରେ ଗ୍ରୀନ କଲର ବର୍ଡରରେ ଡବଲ ଲହରୀ ସପ୍ତା ନେଇକରି ଆନୁ ଏବେ। ଦେଖୁନ୍, ଗର୍ଜିୟସ୍ ଡିଜାଇନ ଅଛେ, କଲର କମ୍ବିନେସନ ପୁରା ଅକଲିଆ କଲର କମ୍ବିନେସନ ଅଛେ ଦେଖୁନ୍। ରାମା ଗ୍ରୀନରେ ବ୍ଲୁ ଧଡ଼ି, ରେଡ୍ ଧଡ଼ି ଦେଖିଥିବେ, ଲେକିନ ଇନୁ ରାମା ଗ୍ରୀନରେ ଗ୍ରୀନ ଧଡ଼ି ଅଛେ ଦେଖୁନ୍, ଡବଲ ଲହରୀ ସପ୍ତାରେ ଅଛେ। ଆଁଚଲ ସେଟା ଦେଖମା, ଆଁଚଲଟା ଗ୍ରୀନ କଲର ପାଇଯାଉଛନ୍ ଦେଖୁନ୍, ପୁରା ନୂଆ ଡିଜାଇନ ଆଁଚଲ ପାଇଯାଉଛନ୍। 8000 ଟଙ୍କା ପଡବା ଇ ଶାଢ଼ୀଟା ବି। ଦେଖୁନ୍, ଏବେ ଲହରୀ ସପ୍ତା ବେବି ପିଙ୍କରେ ଡବଲ ଲହରୀ ସପ୍ତା ଅଛେ ଇନୁ, ଛଅ ବର୍ଡର ପାଇଯାଉଛନ୍। ପୁରା ବହୁତ ଲାଇଟିଂ ଦଉଛେ ଶାଢ଼ୀରେ ଦେଖୁନ୍। ଆଁଚଲଟା ଦେଖୁନ୍, ବହୁତ ବଢିଆ ଆଁଚଲଟେ ଦେଇଛେ। 8000 ଟଙ୍କା ପଡବା ଇ ଶାଢ଼ୀଟା। ଦେଖୁନ୍, ଆଉ ଗୋଟେ କଲେକ୍ସନ, ଛଅ ବର୍ଡରରେ ଅଛେ, ସପ୍ତା ଡିଜାଇନ ଦେଖୁନ୍, କେତେ ନୂଆ ଡିଜାଇନରେ ଅଛେ। ଲାଇଟ ଅରେଞ୍ଜରେ ଅଛେ, ମେରୁନ କଲର ଧଡ଼ି ପାଇଯାଉଛନ୍ ଦେଖୁନ୍। ପୁରା ବହୁତ ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍, ଗର୍ଜିୟସ୍ କଲେକ୍ସନ। ଆଁଚଲ ସେଟା ମେରୁନ କଲରରେ ପାଇଯାଉଛନ୍ ଦେଖୁନ୍। 8200 ଟଙ୍କା ମାତ୍ର ପଡବା ଇ ଶାଢ଼ୀଟା। ଆଉ ଗୋଟେ ଲହରୀ ସପ୍ତା ସାଙ୍ଗେ ଚେସପଟି ସପ୍ତା ଅଛେ ଦେଖୁନ୍। ଇଟା ବି ବହୁତ ବଢିଆ ଅଛେ, ବିହା ବନ୍ଦନା ଶାଢ଼ୀ, ଇନୁ କାହିଁ ବ୍ଲାକ୍ ବି ନାଇନ ଦେଖୁନ୍। ଟେରାକୋଟା ଡିଜାଇନ ଅଛେ ବଡିରେ, ସପ୍ତା ଡିଜାଇନ ଅଛେ ଦେଖୁନ୍। ଛଅ ବର୍ଡର ଅଛେ, ମାଛ ବର୍ଡର ଅଛେ, ବହୁତ ବଢିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ୟେଲୋ କଲର ଅଛେ, ସାଇନିଂରେ ଅଛେ। ଆଁଚଲ ସେଟା ଦେଖମା, ଆଁଚଲ ସେଟା ବ୍ଲୁ କଲରରେ ପାଇଯାଉଛନ୍ ଦେଖୁନ୍। 8000 ଟଙ୍କା ଖାଲି ପଡବା ଇ ଶାଢ଼ୀଟା। ଦେଖୁନ୍, ରାମା ଗ୍ରୀନରେ ବ୍ଲୁ ଧଡ଼ି, ଇଟା ଗୋଟେ ପୁରା ନୂଆ ଡିଜାଇନ ସପ୍ତା ଆସିଗଲା। ଇଟା ବି ଗର୍ଜିୟସ୍ ଡିଜାଇନ ଅଛେ ଦେଖୁନ୍, ସଫା ସଫା କାମ ହେଇଛେ ଦେଖୁନ୍, ଗର୍ଜିୟସ୍ ଡିଜାଇନ ଅଛେ, ଅକଲିଆ ସପ୍ତାରେ ଅଛେ। ଆଁଚଲ ସେଟା ଦେଖୁନ୍, ଆଁଚଲ ସେଟା ବ୍ଲୁ କଲରରେ ପାଇଯାଉଛନ୍ ଦେଖୁନ୍। ଇଟା 8200 ଟଙ୍କା ମାତ୍ର ପଡବା। ଲାଷ୍ଟ କଲେକ୍ସନ ଦେଖୁନ୍, ବେବି ପିଙ୍କରେ ସପ୍ତା ଡିଜାଇନ ଦେଖୁନ୍, କାହିଁ ନା ପାଇଥିବେ ଏନ୍ତା ଡିଜାଇନ, କାହିଁ ନା ଦେଖିଥିବେ ଦେଖୁନ୍। କଲେକ୍ସନ ଦେଖୁନ୍, ଟ୍ରିପଲ ସପ୍ତା ଅଛେ, ତିନି ସପ୍ତା ଅଲଗା ଅଲଗା ଡିଜାଇନରେ ଅଛେ। କଲେକ୍ସନ ଦେଖୁନ୍, ବେବି ପିଙ୍କରେ ବ୍ଲୁ ଧଡ଼ି, ଛଅ ବର୍ଡରରେ ଅଛେ। ଗର୍ଜିୟସ୍ କାମ ହେଇଛେ ପୁରା ଶାଢ଼ୀ। ଆଁଚଲ ସେଟା ଦେଖମା, ଆଁଚଲଟା ଦେଖୁନ୍, ବ୍ଲୁ କଲରରେ ବହୁତ ବଢିଆ ଆଁଚଲଟେ ଦେଇଛେ ଦେଖୁନ୍। 8500 ଟଙ୍କା ଖାଲି ପଡବା। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ କରବେ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବେ, ଆମର୍ ନୂଆ ନୂଆ ଭିଡିଓ ଆପଣମାନଙ୍କର ପାଖେ ପହଞ୍ଚି ପାରବା। ଜୁହାର, ଜୟ ମା ସମଲେଇ।